ସମକୁ ମୋର୍ ପହେଲା ନୂଆଖାଇ ଜୁହାର୍। ମୁଇଁ ପ୍ରହ୍ଲାଦ, କେନ୍ତା ଅଛନ୍ ସମସ୍ତେ? ଆଜି ଆମର୍ ପଶ୍ଚିମ ଓଡ଼ିଶାର ବଡ଼୍ ପର୍ବ ହେଉଛେ ନୂଆଖାଇ ପର୍ବ। ଏ ନୂଆଖାଇ ପରବ୍‌କେ ଆମେ ଯିଏ ଯେନ ଥିଲେ ବି ଘରକେ ଆଏସୁଁ ନୂଆ ଖାଇବାର୍ ଲାଗି। ଆମେ କେନ୍ତା ନୂଆ ଖାଏସୁଁ, କେନ୍ତା ଜୁହାର୍ ଭେଟ୍ ହେସୁଁ ସଭେ ମିଲିମିଶି କରି, ସେଟା ମୁଇଁ ମୋର୍ ଭିଡିଓ ନ ଦେଖାମି। ଯଦି ମୋର୍ ଭିଡିଓ ଆପଣମାନକୁ ଭଲ୍ ଲାଗ୍ବା ବୋଇଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଭିଡିଓକେ ଲାଇକ୍ କରବେ ଅର୍ କମେଣ୍ଟ ମାଧ୍ୟମରେ ଜଣାବେ। ଆପଣମାନଙ୍କର ଟିକେ ସପୋର୍ଟ ଦରକାର ମତେ ମୋର୍ ଭିଡିଓ ଭାଇରାଲ୍ କରବାର୍ ଲାଗି। ଆସୁନ୍ ଦେଖମା କେନ୍ତା ଆମେ ନୂଆଖାଇ ପର୍ବ ପାଲନ କରସୁଁ। ନୂଆଖାଇ ଗୋ, ନୂଆଖାଇ ଗୋ, ଆଜି ଆସିଛି ନନୀ ଗୋ। ହସୁଛେ ଗଛ ପତର, ହାୟ ଗୋ, ହସୁଛେ ଗଛ ପତର। ନୂଆଖାଇ ଗୋ, ନୂଆଖାଇ ଗୋ, ଆଜି ଆସିଛେ ଦାଦା ଗୋ। ସବକେ ମୋର ଜୁହାର, ହାୟ ଗୋ, ସଭିକେ ମୋର ଜୁହାର। ନୂଆଖାଇ ଗୋ, ନୂଆଖାଇ ଗୋ, ଆଜି ଆସିଛି ନନୀ ଗୋ। ହସୁଛେ ଗଛ ପତର, ହାୟ ଗୋ, ହସୁଛେ ଗଛ ପତର। ନୂଆଖାଇ ଗୋ, ନୂଆଖାଇ ଗୋ, ଆଜି ଆସିଛେ ଦାଦା ଗୋ। ସବକେ ମୋର ଜୁହାର, ହାୟ ଗୋ, ସଭିକେ ମୋର ଜୁହାର। ଏ ବଡ଼ ତିହାର ଆଣିଛେ ସପନ, ଭରିଛେ ନୂତନ ଆଶା। ପିଠାପଣା ଆଜି ଭରିଛେ ଏ ଘରେ, ଖୁସିରେ ନାଚୁଛି ଚଷା। ଓ ନୂଆ ଧାନ ସାଥେ ନୂଆ ଚୂଡ଼ା, ପୁଣି ସାଥିରେ ଘିଅ ଆଉ ଗୁଡ଼। ବରଷକେ ଥରେ ଆସେ ନୂଆଖାଇ, ସବକେ ମୋର ଜୁହାର। ବସି ଖାଇବା ଝୁଙ୍ଗା ମହୁର। କରଡ଼ି ଭଜାକୁ ମାଛ ଚୁଟୁ ଚୁଟା, ଦେଶୀ କୁକୁଡ଼ାର ଝୋଳ। ଓ ମା ସମଲେଇ ଦେଇଛି ଆଶିଷ, ହସୁଛେ ଧରଣୀ ରାଣୀ। ନୂଆଖାଇ ଭେଟ ଆସିଛେ ପାଖକୁ, ସବୁ ଖୁସି ସାଥେ ଆଣି। ନୂଆଖାଇ ଗୋ, ନୂଆଖାଇ ଗୋ, ଆଜି ଆସିଛେ ମୋର୍ ମା ଗୋ। ହସୁଛେ ଗଛ ପତର, ହାୟ ଗୋ, ସଭିକେ ମୋର ଜୁହାର। ନୂଆଖାଇ ଗୋ, ନୂଆଖାଇ ଗୋ, ଆଜି ଆସିଛେ ଦାଦା ଗୋ। ସଭିକେ ମୋର ଜୁହାର, ହାୟ ଗୋ, ସଭିକେ ମୋର ଜୁହାର। ସଭିକେ ମୋର ଜୁହାର, ହାୟ ଗୋ, ସଭିକେ ମୋର ଜୁହାର। My family. ଜୁହାର ଦେ ତ। ମୁଇଁ କରି ଛାଡ଼ଲି। ହଁ। ଦେଖ। ନା, ଦିସ। ୟୁଟ୍ୟୁବ୍ ଛାଡ଼େନି ଏଟା। ଆଉ ଗୁଟେ ଗଡ଼ୁ ଅଛି କେଁ? କେନ୍ତା ଜୁହାର ବି ହେଇଗଲା ଏଇଟା। କେନ୍ ଗୁରସ୍ ଦେଇଛନ୍ତି। ତାର ଆମର ତ ଧାନ ଫେକି ଦେ ଆସିକି। ଯେ ମୁଇଁ ଫେର୍ ଯିମି ଯେ। କେନ୍ଥି? ନା ଦିବେ। ବାକି। କାହାକେ ଦିବେ? ତିନ ପରେ। ଆମର ମୋବାଇଲ୍ କି ଅଛି? ଆଗ ସେଟା ସୁଟିଂ କର। ମୋର୍ ତ ଦେଖେ ନା, ନା, ଏଡ଼କି କ୍ୱାଲିଟି ବାଲା ହଉଛେ। ହଁ, ତ ଏଇଟା ଟିକେ ଦିନକେ ହେଲେ ତୁଇ ନା ପାରୁ? ନାଇଁ ପାରୁ ରେ। ଏନ୍ତା ନୂଆଖାଇ ଜୁହାର ଭେଟେସନ୍। ଦେଖୁନ୍ ସମସ୍ତେ ଆମର୍ ଫ୍ୟାମିଲି, ଯୌଥ ପରିବାର। ଏକଦମ୍ ମାନେ। ସାରଲୁ କେତି? ଏଇ, ତୁଇ ସାରଲୁ ନ? ଫ୍ୟାନ୍ କିଏ ରଖିଛି? ଆସ, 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 ଜଲଦି ଆସ। ବଡ଼ ବଡ଼ ବାବାର ପାଖେ ଅଛି। ପ୍ରହ୍ଲାଦ। ବଡ଼ମା, ବଡ଼ବାପା। ହଏ, ଶୁଭମ। ଏଇଟା ଆମର ଛୁଆ ଆକାଶ ବାବୁ। ଗୋଡ଼ ଧୋଇବି। ବଡ଼ ମା ଏଟା, ମୁନିଆ ବଡ଼ ମା। ବଡ଼ ମା କେ ଗୋଡ଼ ଧୋଇବି। ସଞ୍ଜୁ ଗୋଡ଼ ଧୋଇବି। ବଡ଼ ଭାଉଜ, ବଡ଼ ଭାଉଜ ଗୋଡ଼ ଧୋଇବି। ଆମର ଭୁଆସିନ୍। ଦାଦା, ଦାଦା ଏଟା ଗୋଡ଼ ଧୋଇବି। ବାପା। ମୋର୍ ବାପା। ହଁ, ବାବୁ, ନିନି। ମାନେ ଚୁମକି। ଭାଉଜ। ଆମର୍ ବାପା ଏଟା। ଅଛେ ମୁନିଆ ଜାଗାରେ। ଦେଖ। ଇହାଦେ ଆସ୍ଲା ବାବା। ବାବାକେ ଗୋଡ଼ ଧୁଇଲା। ବଡ଼ ବଡ଼ ଖାବା। ତାପରେ ଏଇଟା ଗୋଡ଼ ଧୁଇଲି। ଦେଖୁନ୍। ଦେଖ ଗୋ ଇଆଡ଼କେ। ହଁ, ବାବୁ ଟିକେ ଖସରି ନିତା ବାବୁରେ। ବାବା ଟିକେ ହସି ନେଲେ ଦେଖୁନ୍, କେନ୍ତା ହସିଲେ। ମୁନିଆ ବଡ଼ ଖାବା, ବଡ଼ ବଡ଼ ଖାବା, ସମସ୍ତେ ଅଛନ୍ ଦେଖୁନ୍। ସରିଗଲା ଆମର୍ ଜୁହାର ଭେଟ୍, ନୂଆଖାଇ ଜୁହାର ଭେଟ୍ ସରଲା। ଠିକ୍ ଅଛେ, ଇହାଦେ ଦେଖାମା ଆମର୍ ପ୍ରସାଦ ସେବନ।